ଇଟା ଚିହ୍ନ କିଏ ଯେ? ଦେଖ। ହ୍ୟାଲୋ। ମୁଇଁ ଆସିକରି ବସ୍ ଷ୍ଟାଣ୍ଡ ଜୁଗିଥିନି, ମୋର୍ ଭାଇ ସମୀର ଆଲା, ଥଣ୍ଡା ଥୁଣ୍ଡି ପିଆଲା, ଆରୁ ମୋର୍ ନେ ଜୁତା ଖାଲି ଗୁଟେ ଥିଲା ବେଲେ ମୋର୍ ଭାଇ ସମୀର ଭାଇ ବି ମତେ ଗୁଟେ ଥିଲା କେଁ ହୋ? ଗୁଟେ ଥିଲା ହୋ। ଗୁଟେ ଥିଲା। ତାପରେ ଗୁଟେ ଧରି ମୁଇଁ ଗୁଟେ ଧରି ଆଇଥିଲି। ଲାଇକ୍ କରୁନ୍, କମେଣ୍ଟ କରୁନ୍, ଆର୍ କାଣା କରୁନ୍? ଆର୍ କାଣା କରବେ କି? ଆର୍ ଯାଣା ଯାଣା ହେସି ହେଟା ମାନେ କରୁନ୍। କରୁନ୍, କରୁନ୍। ହଁ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗ୍‌ରେ। ତ ଫ୍ରେଣ୍ଡସ୍, ସକାଲୁ ସକାଲୁ ମୁଇଁ ପୁରା କନଫ୍ୟୁଜ୍ ଏକା ହେଇଯାଇଛେଁ। ଆମେ ନେକ୍ସଟ ସାଇକେଲ ବମ୍ କେନ୍‌କେ କରମୁ ଯେ? ଦେଖ, ପହେଲା ତ ଯାଇଥିଲୁ ଘୁଚେପାଲି ମନ୍ଦିର, 2 ନମ୍ବରରେ ଯାଇଥିଲୁ ଆମେ ବିରିପାଲି ମନ୍ଦିର, 3 ନମ୍ବରରେ ଯାଇଥିଲୁ ଆମେ ନରସିଂହନାଥ। ତ ଇ ସୋମବାର କେନ୍‌କେ ଯିମୁ, ଆମେ କନଫ୍ୟୁଜ୍ ପଡ଼ିଯାଇଛୁ। ଆଉ ପୁନି ସୋମବାର ଯେନ୍ଟା କି 5 ନମ୍ବର ସୋମବାରଟା ଆମେ ଯିମୁ, ସେଟା ସିଲେକ୍ଟ ହେଇସାରିଛେ। ବାକି 4 ନମ୍ବର ସୋମବାରରେ ନା ଆମେ କେନ୍‌କେ ଯିମୁ ସେଟା ଭାବି ଏକା ନି ପାରବା। ଆମର୍ ପାଖେ ଦୁଇଟା ଅପସନ୍ ଅଛେ, ଗୁଟେ ଦେବଧରା ଆର୍ ଗୁଟେ ଯୁଗୀସୁଡ୍ଡା। ବାକି ଦେବଧରା ତ ରିସେଣ୍ଟଲି ଯାଇଥିନୁ ବୁଲି, ୱାଟରଫଲ୍ ଆପଣମାନଙ୍କୁ ମୁଇଁ ଦେଖେଇ ଦେଇଛେଁ। ବାକି ଯୁଗୀସୁଡ୍ଡାଟା ଯେନ୍ ମନ୍ଦିର ଅଛେ, ପୁରା ପ୍ୟାରା ଅଛେ, ମସ୍ତ ଅଛେ। ଆମର୍ ଇଆଡ଼ର୍ ଲୋକ୍ ନା ବେଶୀ ଲୋକ୍ ନି ଦେଖବାର୍ ତାଲ୍ ସେ ମନ୍ଦିରଟା, ନି କେଁ? ଯୁଗୀସୁଡ୍ଡା ଲୋଇସିଙ୍ଗାର ଆଗକେ ଅଛେ ସେଟା, 10-15 କିଲୋମିଟର ଆଗକେ ଅଛେ। ତ ସେଟା ଦେଖୁଛୁଁ, ଭାବୁଛୁଁ, ହେବା ବେଲେ ଆପଣମାନେ କମେଣ୍ଟ କରବେ, ଆମେ ଦେବଧରା ଯିମୁ କି ଯୁଗୀସୁଡ୍ଡା ମନ୍ଦିର ଯିମୁ ଯେ। ଆପଣମାନଙ୍କର ହିସାବେ ଯିବାର ଅଛେ ବସ୍, ନାଁ ମାନେ ଲେଖିଦିଅ, ଯେନ୍ଟା ବେଶୀ କମେଣ୍ଟ ଆସବା, ଆମେ ସେ ଜାଗାକେ ହିଁ ସାଇକେଲ ବମ୍ କରମୁ। ତ ଚାଲ ଦେଖମା, ଆଜିର ପ୍ଲାନ୍‌ଟା ଇଟା ହିଁ ହେ ବସ୍। ମୁଇଁ କନଫ୍ୟୁଜ୍ ପୁରା ସକାଲୁ ସକାଲୁ ନା ପୁରା କନଫ୍ୟୁଜ୍ ଏକା ହେଇଯାଉଛେଁ। କେନ୍‌କେ ଯିମୁ, କେନ୍‌କେ ଯିମୁ? ଆମର୍ ଇନୁ ଦେବଧରା ହଉଛେ 43 କିଲୋମିଟର, ଆଉ ଯୁଗୀସୁଡ୍ଡା 41-42 କିଲୋମିଟର। ତ ବରାବର ଦୁଇଟା ସମାନ ଏକା ଅଛେ। ତ ଆପଣମାନେ କମେଣ୍ଟ କରବେ ବସ୍, ଆମେ କେନ୍‌କେ ଯିମୁ ଯେ। ବାକି ମୋର୍ ମା ତ କହୁଛନ୍ ଯୁଗୀସୁଡ୍ଡା ମନ୍ଦିର ଯା ବୋଲିକରି, ନି କେଁ? ହଁ, ଦେଖବାର୍ ନି ତ କେଭେ। ନିଜେ ତ ଯେଇ ନି ହେବାର୍ ବେଲେ ବ୍ଲଗ୍‌ରେ ହେଲେ ଦେଖମା। ଦେଖ। ହଏ, କେଭେ କେଭେ ଯେଇ ହେବା ବେଲେ ହେବା, ନି ହେଲେ ପହେଲା ତ ଦେଖିଥାଉଁ ବ୍ଲଗ୍ ନ। ଆଉ ଦେବଧରା ଦେଖିଛ? ଦେବଧରା ବି ନି ଦେଖବାର୍। କେନ୍ତା ନି ଦେଖବାର୍ ତ, ବ୍ଲଗ୍ ଦେଖିଛେଁ ଆର୍। ହଁ, ନାଇଁ, ବ୍ଲଗ୍‌ରେ ଦେଖିଛି। କି ଯୁଗୀସୁଡ୍ଡା ବେଶୀ ଲୋକ୍ ନି ଦେଖବାର୍ ତାହେଲେ ଆମର୍ ଇଆଡ଼େ, ନି କେଁ? ଆମର୍ ଘରେ ତ କିହି ନି ଦେଖବାର୍ ତାହେଲେ, ମୁଇଁ ଖାଲି ଥରେ ଯାଇଥିଲି ଯୁଗୀସୁଡ୍ଡା ମନ୍ଦିର। ଆଉ ବାକି ସେ ମନ୍ଦିରଟା ନା ବସ୍ ପୁରା ପ୍ୟାରା ଅଛେ, ମସ୍ତ ଅଛେ। ସବେ କହେସନ୍, ତାମାନେ ଭଲ୍ ଅଛେ ବୋଲସନ୍। ଜୋର୍ କି ନଦୀ ନେ ନ ବୋଲୁଥିଲୁ କେଁ? ହଁ, ହେଟା ତ ପ୍ରୋବ୍ଲେମ୍ ହଉଛେ। ଗାଧବାରଟା। ହଁ, ବେସ୍, ମା ଠିକ୍ ସୋର୍ କରାଲେ। ଗୁଟେ ପ୍ରୋବ୍ଲେମ୍‌ଟେ ହଉଛେ, ସେ ଏରିଆରେ ଜୋର୍ ନେଇନ କି ନଦୀ ନେଇନ, ସେନ୍ତା ଜାଗାରେ ଗାଧସନ୍ ଆଉ ସେନ୍ତା ଜାଗାରେ ପେନ୍ ବୁଡ଼ାସନ୍ ଆର୍ ପୂଜା ପୂଜି କରି କରି ନେଇକରି ଢାଲସନ୍ ନା, ସେଟା ଆମର୍ ପ୍ରୋବ୍ଲେମ୍ ହଉଛେ। ବେଲେ ଆମେ ଭାବୁଛୁଁ କି ସୋମବାର ଦିନ ପୁରା ସକାଲୁ ବାହାରି ଯିମୁ 3 ବଜିନୁ, ଆଉ ଇ ବାଟୁରେ ଯେନ୍ ନଦୀ ପଡ଼ବା, ବାଟୁ ହିଁ ପେନ୍ ବୁଡ଼ାମୁ, ଆଉ ସେନ ନେଇକରି ଢାଲମୁ ମନ୍ଦିରରେ। ତ ସେଟା ଆମର୍ ପ୍ଲାନ୍ ଚାଲିଛେ। ତ ଦେଖମା କାଣା ହଉଛେ ଯେ। ସେ ଗାଁ ନୁ ବି ବ୍ଲଗ୍ ଦେଖୁଛନ୍, ତ thank you so much. ସେ ଭାଇ ମତେ କମେଣ୍ଟ କରିଥିଲେ, "ଦାଦା, ଯୁଗୀସୁଡ୍ଡା ଆସବ, ଯୁଗୀସୁଡ୍ଡା ଆସବ" ବୋଲିକରି। ଆଉ ମୁଇଁ ପଛେ ଭାଇକେ ମେସେଜ ଫେର୍ କରିଥିଲି, ଟିକେ ଟିକେ ହେଲ୍ପ କରବ ଏନ୍ତା ସେନ୍ତା ବୋଲିକରି। ତ କଥା ଲାଗିଥିଲୁ ସେ ଭାଇ ସାଙ୍ଗେ। ଆଉ ହେବା ବେଲେ ସେ ଭାଇ ସାଙ୍ଗେ ମିଲାମି, ଆମେ ଯିମୁ ବେଲେ ହୋ, ଯିମୁ ବେଲେ ସେ ଭାଇ ସାଙ୍ଗେ ବି ମିଲାମି, ଠିକ୍ ଅଛେ? ତ ଚାଲ, ଆପଣମାନେ କମେଣ୍ଟ କରୁନ୍, ଯୁଗୀସୁଡ୍ଡା ଯିମୁ କି ଦେବଧରା ଯିମୁ ଯେ। Okay, Don. ଇଟା ଦେଖ, ପୁରା ସ୍ପେସିଆଲ ଜିନିଷଟେ, ଶ୍ରାବଣ ମାସେ, ନି କେଁ? ଶ୍ରାବଣ ମାସେ ବେଲପତର ଦେଖ, ପାଞ୍ଚଟା ପତର, ଏକ, ଦୁଇ, ତିନ୍, ଚାର୍, ପାଞ୍ଚ। ପାଞ୍ଚଟା ପତର ତିନିଟାର ପେଇଛନ୍ କାକା। ଇ ପତର କେନା ଫ୍ରେମ୍ ବନେଇ ଦେଇଛନ୍, ଆଉ ଇଟା ଦିଆହେବା ମନ୍ଦିର ନ, ନି କେଁ? ମନ୍ଦିର ନ ଦେବେ। ପୁରା ଗୁଟେ ବଡ଼ ଜିନିଷଟେ ଭାଇ, ପାଞ୍ଚଟା ପତର ପାଇବାରଟା ନା ବହୁତ ବଡ଼ ଜିନିଷଟେ। ଫେର୍ ଶ୍ରାବଣ ମାସେ ଦେଖ, ବେଲପତର ପେଇଛନ୍। ଆଉ ଦେଖ, ନାଁ ବି ଲେଖା ହେଇଛେ। ଯେ ଯେ ବି ଆମର୍ ଗାଁର ଶିବ ମନ୍ଦିରକେ ଆସଲେ କି ଇଟା ଦେଖି ପାରବ, ନି କେଁ? ନାଇଁ? ଚଲ, ଇଟା ଦେଇଯିବେ। ଇଟା ଲେଖା ହେଇଛେ, ଲେଖା ହେଇଛେ ଇଟା ନାଁ। ଆଉ ପାରସ ବାବାକେ ବେଶୀ ବ୍ଲଗ୍‌ରେ ଆନୁଛେଁ କି ନି, ବେଲେ କମେଣ୍ଟଟା ଅଫ୍ ହେଇଯାଉଛେ। ବେଲେ ଆଉ ତୋତେ ବ୍ଲଗ୍‌ରେ ବେଶୀ ନି ଆନେନ, ବୁଝିଲୁ କି ନି? ହେନ୍ତା ନି ହୋ, ଦେଖ, ତୁଇ ଆସୁଛୁ ଯେ କି ନି, କମେଣ୍ଟ ଅଫ୍ ହେଇଯାଉଛେ, ଯେନ୍ କମେଣ୍ଟ କରି ନି ପାରବାର୍ କିହେ, ବୁଝିଲୁ କି ନି? କମେଣ୍ଟ ବେଲେ ବୁଝଛୁ କି ନି ବୁଝୁ? ବୁଝଛି। କାଣା ଏ କହ ତ କମେଣ୍ଟ ବେଲେ? ହ୍ୟାଲୋ। ବେଲେ ସେଟା କମେଣ୍ଟ କରି ନି ପାରବାର୍ ନି କିହେ। ହଁ। ବେଲେ ତୋତେ ବେଶୀ ଆଉ ନି ଆନେନ ହେ। ଆଉ ମାରି ଦେବୁ କେ, ମାରି ଦେବୁ କେ ମତେ? ବ୍ୟାକ୍ ଚିପି। ମୋର୍ କଥା ଶୁନ୍, ମୋର୍ କଥା ଶୁନ୍। ମାରିଦେମି, ମାରିଦେମି ବୋଲଛେ। ଶୁନ୍ ପହେଲା, ମୋର୍ କଥା ଶୁନ୍। ଶୁନ୍ ବୋ। ଶୁନ୍, ମୋର୍ କଥା ଶୁନ୍। ଛାଡ଼, ଛାଡ଼। ଇଆଡ଼କେ କ୍ୟାମେରାକେ ଦେଖୁତା। ହଁ, ହେନ୍ତା ଦେଖୁତା, ହେଁ? ଦେଖୁତା। ହେନ୍ତା ନି କର୍ ରେ କେବା। ତ ବୋଲା, ଦେଖ କେନ୍ତା କରୁଛେ, ଦେଖ ତ ଏଟା। ତ ଫ୍ରେଣ୍ଡସ୍, ଗାଧି ପାଧି କରି ଆସିଗଲି ନା ମସ୍ତ। ବାକି ଆଜି ମୁଇଁ ବନ୍ଧକେ ଗାଧି ଯାଇଥିଲି। ଆଉ ଯେନ୍ତା ବନ୍ଧକେ ଗାଧି ଗଲି ନା ଭାଇ, ଛୁଆ ଦିନର ପୁରା ୟାଦ୍ ଆସିଗଲା। ଯେନ୍ତା କି ପୁରା ୟାଦଟା ତାଜା ହେଇଗଲା। ଛୁଆମାନେ କେନ୍ତା ପୁରା ଉତ୍କୁଥିଲେ, ଯେନ୍ତା ଜମ୍ପ ମାରୁଥିଲେ, ଆମେ ବି ଏନ୍ତା ଛୁଆ ବେଲେ ଏନ୍ତା କରୁଥିଲୁ, ସେଟା ଆପଣଙ୍କୁ ମୁଇଁ ଦେଖାମି। ବାକି ଆଉ ଗୁଟେ ସେ ଜାଗାନୁ ଆମର୍ ଗାଁ ମନ୍ଦିର, ଭାଇ ସାହେବ ନେ କହନା ୟାର, ପୁରା ପ୍ୟାରା ଲାଗୁଥିଲା, ପୁରା ପ୍ୟାରା ଲାଗୁଥିଲା। ଆପଣମାନେ ଟିକେ ଚେକ୍ କରୁନ୍, ମ୍ୟୁଜିକ୍ ସାଙ୍ଗେ, ସଙ୍ଗ ସାଙ୍ଗେ ସିନେମେଟିକ୍ ଦେଖ ୟାର। ତ ଫ୍ରେଣ୍ଡସ୍, ଇହାଦେ ଯାଉଛେଁ ମୁଇଁ ଗ୍ୟାସଲିନ୍ ନିକେ। ରୂପେଶ ଜୋ ଦାଦା ଆସୁଛନ୍ ଗ୍ୟାସଲିନ୍ ନିକେ। ଅବିନାଶ ମତେ ଫୋନ୍ କରିଥିଲେ ଇହାଦେ ଆସୁଛନ୍ ଦାଦା ବୋଲିକରି, ବେଲେ ମୁଇଁ ତାକର୍ ନିକେ ଯିମି, ଦେଖା ଚୁହା ଟିକେ କରମି ତାକୁ, ହାକୁ କିଏ କିଡନାପ ଫିଡନାପ ନି କରି ନନ ନିକେ। ହେଥିର ଲାଗି ମୁଇଁ ଯାଉଛେଁ ତାକର୍ ଦେଖା ଚୁହା କରବାର୍ ଲାଗି। ରୂପେଶ ଦାଦା ସାଙ୍ଗେ ତ ଆମେ ଆଘନୁ ଭେଟ୍ ପଡ଼ିଛୁଁ ଥରେ ଦୁଇଥର। ଏନ୍ତା ଜାଗାରେ ଭେଟ୍ ପଡ଼ିଛୁଁ ଯେ ବ୍ଲଗ୍ ଏକା ବନେଇ ନି ହେଇ, ଆପଣଙ୍କୁ ଦେଖେଇ ନି ପାରି। ବାକି ଆଜିକା ଆପଣମାନଙ୍କୁ ଦେଖାମି, ରୂପେଶ ଦାଦା ସାଙ୍ଗେ ମିଲାମି। ତ ଚାଲ ଗ୍ୟାସଲେଟ୍ ଯିମା, ଆଉ ଆପଣମାନଙ୍କର ସାଙ୍ଗେ ମିଲଉଛେଁ ରୂପେଶ ଜୋଜୋ ଦାଦା ସାଙ୍ଗେ। ଚାଲ ବସ୍। ଇଟା ଚିହ୍ନ ଭାଇ, ଇଟା ଚିହ୍ନ କିଏ ଯେ? ଦେଖ। ହ୍ୟାଲୋ। ଆରେ ମୋର୍ VFX king hero. ହଁ, ଦେଖୁଛ, ଆସିକରି ନ ପହଞ୍ଚି କରି ନ। ଆଉ ଦାଦାର ଅଛେ କାଲିକା ସୁଟିଂ, ନି କେଁ? କାଲି ସୁଟିଂ ଅଛେ, ଫିଲ୍ମ ସୁଟିଂଟେ, ଫିଲ୍ମ ସୁଟିଂ ବୋଲୁଛେ। Album shooting. Album shooting, album shooting. Film shooting ବୋଲି ହଉଛେ ଭାଇ। ତ ଏବେ ଯିବେ ପଦମପୁର, ଏତେ ପୁରା ରାତି ରାତି। ମତେ ଅବିନାଶ କଲ୍ କଲେ, ଦାଦା ପହଞ୍ଚି ଗଲେନ ବୋଲିକରି, ଆଉ ମୁଇଁ ବି ପହଞ୍ଚି ଗଲି, ନି? ମୁଇଁ ପହଞ୍ଚି ଗଲି। ମୁଇଁ ଆସିକରି ବସ୍ ଷ୍ଟାଣ୍ଡ ଜୁଗିଥିନି, ମୋର୍ ଭାଇ ସମୀର ଆଲା, ଥଣ୍ଡା ଥୁଣ୍ଡି ପିଆଲା, ତାପରେ ପଛେ ଆମର୍ ହିରୋ ଆଇଛନ୍, ଆରୁ ମୋର୍ ନେ ଜୁତା ଖାଲି ଗୁଟେ ନ ଥିଲା ବେଲେ ମୋର୍ ଭାଇ ସମୀର ଭାଇ ବି ମତେ ରେଡ୍, ଗୁଟେ ନ ଥିଲା କେଁ ହୋ? ହଏ, ଗୁଟେ ଥିଲା ହୋ। ଗୁଟେ ଥିଲା, ତାପରେ ଗୁଟେ ଧରି ମୁଇଁ ଗୁଟେ ଧରି ଆଇଥିନି। ଆଉ ମୁଇଁ ଗୁଟେ ଧରି। ଚପଲ ପିନ୍ଧିଛେ ଦେଖୁଛ? ଦେଖୁଛ, ଚପଲ ପିନ୍ଧିଛ। ଆଉ ମୁଇଁ ବିନା ଚପଲ ଅଛେ। ଆରୁ ମୋର୍ ଭାଇ ସମୀର ମତେ ଜୁତାଟେ ଦେଲା, ରେଡ୍ କଲରଟା, ଏହେନ୍ ଗଲେ ଫେର୍ ଏନ ଡ୍ୟାନ୍ସ ହେବା ଏନ୍ତା। ତ thank you so much Samir ଭାଇ। ଆଉ ମୋର୍ ଭାଇ ପାଣ୍ଡେ ଭ୍ଲଗ ଚ୍ୟାନେଲକେ ସବସ୍କ୍ରାଇବ କରୁନ୍। ଆରୁ ଲାଇକ୍ କରୁନ୍, କମେଣ୍ଟ କରୁନ୍, ଆର୍ କାଣା କରୁନ୍? ଆର୍ କାଣା କରବେ କି? ଆର୍ ଯାଣା ଯାଣା ହେସି ହେଟା ମାନେ କରୁନ୍। କରୁନ୍, କରୁନ୍। ହଁ। ସେ ଘଣ୍ଟି ଘଣ୍ଟାଟାକେ କୁଟ। ହଁ, ତାହେଲେ ଭାଇ, ହଁ। ସକାଲେ ଟ୍ରାଏ କରବୁ ଆସବାର୍ ଲାଗି ସୁଟିଂ ସେଟ୍। ହଁ, କାଲି ହଉଛେ ପଦମପୁର ନ ଦାଦାର ସୁଟିଂ। ବେଲେ ଦେଖମା, ଟ୍ରାଏ କରମା ବସ୍ ଯିବାର୍ ଲାଗି। ବାକି ଦେଖ, ବେଗ୍ ବୁଗା ପ୍ୟାକିଂ କରି କରି ଭାଇ ସାହେବ ନାଇଁ କହନ, ଏଇଟା ଦେଖ। ଏଥିରେ ସବୁ ସାମାନ ଅଛି। ଠିକ୍ ଅଛି, ଠିକ୍ ଅଛି। ଚାଲ, ଚାଲ, ଚାଲ। ଚାଲ। ଗଲେ, ଏବେ ପଦମପୁର ଯିବେ, ଆର୍ କାଣା? ଦେଖ। ମୋର୍ ଗାଡ଼ିକେ ଚଢ଼ବାର୍ ବେଲି। ମରି ଯିବାର୍ ଦଶା। ପଦମପୁର ଡ୍ରାଇଭର ମଗା ହେଇଛେ। ଗ୍ରୀନ୍ ସ୍କ୍ରିନ୍ ନାଇଁ ଯେ। ହଁ। ଡାଇରେକ୍ଟ ଉଡ଼ମୁ। ବାକି ତୁମେ ଗୁଟେ କଥା କହ, ରୂପେଶ ଦା, ବେଗରେ କାଣା କାଣା ଅଛେ? ହେ ଖାସିୟତ ଜିନିଷଟେ ମତେ କହ। କହିନି ଗୋଟେ ସାର୍ଟ ପ୍ୟାଣ୍ଟ, ଚଡ୍ଡି ଖଣ୍ଡେ, ଟାବଲ। ଆଲବମ୍ ବାଲି କାଣା ଦେବା ବୋଲ? ମୁଇଁ ତ ବିନା କଷ୍ଟ୍ୟୁମରେ ଯାଉଛେ, ହେନ ଘିନେ କରମି ଆମର ପ୍ରଡ୍ୟୁସର। ଚାଲ। ଠିକ୍ ଅଛେ, ମୁଇଁ ହେବା ବେଲେ ପହଞ୍ଚିମି। ମତେ କଲ୍ କରବ ଖାଲି। ଟାଟା, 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 ଚାଲ। ଚାଲଲେ। ଦେଖମା ଭାଇ, କାଲି ଟ୍ରାଏ କରମା, ହେଲା। ଆଉ ଇଟା ଅଛେ ଆମର ବାଇକ୍, ବାଇକ୍ ଧରି କରି ଘରକେ। ଚାଲ। ତ ଫ୍ରେଣ୍ଡସ୍, ଇ ବ୍ଲଗ୍‌କେ ଇନ ହିଁ ଏଣ୍ଡ କରିଦେମା। କେନ୍ତା ଲାଗଲା ଯେ କମେଣ୍ଟରେ ବତାବ। ରୂପେଶ ଦା ସାଙ୍ଗେ ଆମେ ଭେଟ୍ ପଡ଼ଲୁ ଗ୍ୟାସଲିନ୍ ନ, ସେନ କଥାବାର୍ତ୍ତା ଲାଗଲୁ, ଆଉ ସେନ ବ୍ଲଗ୍ ନି ବନେଇ। ଆମର୍ ଗାଁର ବସ୍ ଷ୍ଟାଣ୍ଡ ନିକେ ଯେତେବେଲେ ଆଇଲୁ, ଇଟା ମୁଇଁ ବ୍ଲଗ୍ ବନେଇଛେଁ। ତ ଆପଣମାନଙ୍କୁ କେନ୍ତା ଲାଗଲା ସେଟା କମେଣ୍ଟରେ ବତାବ। ତ ଚାଲ, ଇ ବ୍ଲଗ୍‌କେ ଇନ ହିଁ ଏଣ୍ଡ କରିଦେମା। I Hope E video ଭଲ୍ ହେଇଥିବା। ଯାହା ଯାକେ ଭଲ୍ ଲାଗଲା, ଲାଇକ୍ କର, କମେଣ୍ଟ କର, ସେୟାର କର, ଆଉ ହଁ, ସବସ୍କ୍ରାଇବ୍ କରବାରଟା ନି ଭୁଲ। ତ ଇ ଭିଡିଓକେ ଇନ ରଖୁଛେଁ। ବାଏ।